ମାଛ୍ ଲୋକ୍ ମାଛ୍ ଖୋଉଥିବା ବୋଲେ। କେନ୍ତେ କହିଦେ। ସୋ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। Welcome back to my YouTube channel. ତ ଭାଇମାନେ, କେନ୍ତା ଅଛ? ଆଶା କରୁଛେଁ ବହୁତ ଭଲ୍ ଥିବ, ମୁଇଁ ବି ବହୁତ ଭଲ୍ ଅଛେଁ। ତ ଗାଇଜ୍, ଯେନ୍ଟା କି ଆପଣମାନେ ତ ମୋର୍ ଗଲା ଭିଡ଼ିଓ ମାନକେ ବହୁତ ପ୍ୟାର୍ ସପୋର୍ଟ ଦେଇଥିଲେ। ତ ଗାଇଜ୍, ଇ ଭିଡ଼ିଓରେ ବି ବହୁତ ଆଶା ଅଛେ କି ମୋକେ ପ୍ୟାର୍ ସପୋର୍ଟ ଦେବେ ବୋଲି। ତ ଆପଣମାନେ ଗାଇଜ୍, ଭିଡ଼ିଓ ତ ଦେଖୁଛନ୍, ହେଲେ ମୋର୍ ସବସ୍କ୍ରାଇବ୍ ନି କରବାର୍। ତ ଗାଇଜ୍, ପ୍ଲିଜ୍ ମୁଇଁ ଆପଣମାନକେ ରିକ୍ୱେଷ୍ଟ କରୁଛେଁ, ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ କରନ୍, ନୋଟିଫିକେସନ୍ ଅନ୍ କରନ୍, ଯେନ୍ଟା କି ଆପଣମାନକେ ସାଙ୍ଗେ ମୁଇଁ ଯେତେବେଲେ ଡାଇରେକ୍ଟ ଅପଲୋଡ଼ କରମି, ତ ଆପଣମାନକେ ପାଖେ ନୋଟିଫିକେସନ୍ ଯାଇ ପାରବା। ତ ଗାଇଜ୍, ମୁଇଁ ଯେନ୍ ଡେଲି ବ୍ଲଗ୍ ସୁଟ୍ କରସି, ସେନ୍କେ ଫାଇନାଲି ପହଞ୍ଚି ବି ଆସିନି। ଏଇଟା ଦେଖି ପାରୁଥିବ ଯେ ରାସ୍ତାରେ ମୁଇଁ ଏଇଟା ମର୍ଣ୍ଣିଂ ୱାକ୍ ଆସିଥିନି, ମୋର୍ ଭାଇ ଆରୁ ମୁଇଁ। ଏଇଟା ଫିଲହାଲ ଦେଖ, ଇନକେ ମର୍ଣ୍ଣିଂ ୱାକ୍ ଆସିଥିନୁ ସକାଳ ସକାଳ। ତ ଗାଇଜ୍, ଆମର୍ ଗାଁରେ ବହୁତ ପରିମାଣରେ ଗୁଟେ ଜାଗାରେ ବହୁତ ମାଛ୍ ମିଲୁଛନ୍ ବୋଲି ଫୋନ୍ କରିଥିଲେ ଏବେ ଦାଦାମାନେ କି ଭାଇ, ଇନେ ବହୁତ ମାଛ୍ ମିଲୁଛନ୍, ମାଛ୍ ମାରୁଛନ୍ ଯେ ତମେ ଆସିକରି ଥରେ ଭିଜିଟ୍ କର, ତ ଏକ୍ସପ୍ଲୋର କରି ଜାନି ପାରବ କାଣା କାଣା ହଉଛେ ଯେ। ତ ଗାଇଜ୍, ଇଟା ମୁଇଁ ଫିଲହାଲ ତ ଯେନ୍ ମର୍ଣ୍ଣିଂ ୱାକ୍ ଆସିଥିନୁ। ତ ଗାଇଜ୍, ଏବେ ମୁଇଁ ଘରକେ ଯାଇକରି ବାହାରି ଯିମି। ତ ଗାଇଜ୍, ମୁଇଁ ଡାଇରେକ୍ଟ ଆପଣମାନକେ ଡାଇରେକ୍ଟ ଲାଇଭ୍ ବିନା ଡେରି କରି କରି, ବିନା କାଣା କି ଆପଣମାନକେ ବୋର୍ କରି କରି ଡାଇରେକ୍ଟ ପହଞ୍ଚି କରି ଦେଖଉଛେଁ କାଣା ହଉଛେ ଯେ ଆମର୍ ସାଙ୍ଗେ। ତ ଗାଇଜ୍, ମୁଇଁ ଯେନ୍ଟା ଘରୁ ବି ଫାଇନାଲି ଏଇଟା ପହଞ୍ଚି ଆସିନେ, ଦେଖି ପାରୁଥିବ। ଏଇଟା ଯେନ୍ଟା କି କଣ୍ଟ୍ରେ ପାଖେ ଯେନ୍ ମାଛ୍ ମାରୁଛନ୍ ମୁରଲୀର ପିଲା ବୋଲି କରି, ଏଇଟା ଯେନ୍ ଗୁଟେ ବଡ଼ ଦାଦା ହେ, ଯେନ୍ ମୋର୍ ବଡ଼ ଦାଦା, ସେମାନେ ମାଛ୍ ମାରୁଛନ୍ ଗାଇଜ୍। ତ ଏନକେ ମୁଇଁ ଆସିଛେଁ ଏକ୍ସପ୍ଲୋର କରବାର୍ ଲାଗି। ତ ଦେଖି ପାରୁଥିବ ଗାଇଜ୍, ଏଇଟା ଛିରା ପିରା ହେଇଛେ, ଯେନ୍ଟା କି ବହୁତ ପରିମାଣର ପାଏନ୍ କେ ଗୁଟେ ଏକ୍ସର୍ଟ କରା ହେଇକରି ଯେନ୍ଟା ପାଏନ୍ ଆନିକରି ମାଛ୍ ଲଗଉଛନ୍। ତ କେତେ କାଣା ମାଛ୍ ମିଲୁଛନ୍ ଯେ ସେମାନକେ ଡାଇରେକ୍ଟ ପଚରାମି, ଆର୍ କେତେ କାଣା ମିଲୁଛନ୍ ଯେ ଆପଣମାନକେ ଲାଇଭ୍ ଦେଖାମି। ତ ଗାଇଜ୍, ଫାର୍ଷ୍ଟରୁ ଲାଷ୍ଟ ତ ଭିଡ଼ିଓରେ ବନେ ରହନ୍, ତ ଆପଣମାନେ ଜାନି ପାରବେ। ତ ଏବେ କାଏଁ କି ଗାଇଜ୍, ମୁଇଁ ଆସିକରି ରାଜୁ, ଜଷ୍ଟ 1 ମିନିଟ୍ ବି ନି ହେବାର୍ ତା। ମୋରଟା ଫାର୍ମାସି କମ୍ପ୍ଲିଟ୍ ହେଲା ଯେ ଏବେ। ମାଛ୍ କାଢୁଛନ୍ ବି, ଦେଖି ପାରୁଥିବ। କେନ୍ତା ମାଛ୍ ମିଲୁଛନ୍ ଦେଖ ଗାଇଜ୍, ପୁରା ଖାଲି ଝୁରି ଗାଇଜ୍, ଯେନ୍ଟା ପୁରା ଲାଇଭ୍ ପୁରା ଜିନ୍ଦାଟା ଗାଇଜ୍। 5 ମିନିଟ୍ରୁ 10 ମିନିଟ୍ ବି ନି ହେବାର୍ ତାର୍ ପଡୁଛନ୍ ମାଛ୍, ଖାଲି ଉଠୁଛନ୍ ଗାଇଜ୍। ତ ସେଥିଲାଗି ପୁରା ମାଛ୍ ପ୍ରବଳ ପରିମାଣରେ ମିଲୁଛନ୍। ଦେଖି ପାରୁଥିବ, ଏଇଟା ସେମାନେ ଏବେ ବର୍ତ୍ତମାନ କାଢୁଛନ୍ ବି ଜାଲରୁ। ତ ଆପଣମାନେ ଦେଖି ପାରୁଥିବେ କେନ୍ତା ପୁରା ଜିନ୍ଦା ମାଛ୍ ପୁରା ପୁରି। ତ ଗାଇଜ୍, ଏଇନେ ବହୁତ ପରିମାଣରେ ମାଛ୍ ମିଲୁଛନ୍ ମତେ କହୁଥିଲେ, ଆର୍ ମୁଇଁ ଏଇଟା ଯେନ୍ଟା କି ମୋର୍ ଆଖିରେ ରିଅଲ୍ରେ ବି ଦେଖି ପକାନି। ବହୁତ ମାଛ୍। ହେଥିଲାଗି ଇନକେ ଆବୋ ନା ମାଛ୍ ଆନି। ଭିଡ଼ିଓ ବନେଇ ଆସବାର୍ ଲାଗି ଯେନ୍ ଦାଦାମାନେ ଫୋନ୍ କରିଥିଲେ, ତ ସେମାନକେ ବହୁତ ବହୁତ ଧନ୍ୟବାଦ। ତ ଗାଇଜ୍, ଦେଖି ପାରୁଥିବ କେତେ ମାଛ୍ ମିଲୁଛନ୍ ଯେ। ତ ଏନ୍ତା ଯଦି ଆପଣମାନେ ବି ମାଛ୍ ମାରସନ୍ ବୋଇଲେ କମେଣ୍ଟ ମାଧ୍ୟମରେ କହେବେ, ଆପଣଙ୍କର ସାଇଡ଼୍ରେ ଯଦି ମାଛ୍ ପାଉଛନ୍ ବୋଇଲେ ବି କହେବେ, ମୁଇଁ ଆପଣମାନଙ୍କର ସାଇଡ଼୍କେ ଥରେ ସିଓର ଭିଜିଟ୍ କରମି। ସେଟା ଯେତେ ହିଁ ଦୂର ହଉ କି ଯାଣା ବି ହଉ, ମୁଇଁ ଆପଣମାନକେ ବର୍ଷା ହେଲେ ବି ଗାଇଜ୍, ମୁଇଁ ଏକ୍ସପ୍ଲୋର କରବାର୍ ଲାଗି ଚେଷ୍ଟା କରମି। ତ ମୋକେ କମେଣ୍ଟ ସେକ୍ସନରେ ଜଣାବେ ଗାଇଜ୍, ଯେ ଆପଣମାନଙ୍କର ଟାଇପ୍ରେ ବି ଯଦି ଆପଣମାନଙ୍କର ଗାଁରେ କି ଆପଣମାନଙ୍କର ସହରରେ ଯଦି ମାଛ୍ ମାରୁଛନ୍ ବୋଇଲେ। ଆସିକରି 1ରୁ 2 ମିନିଟ୍ ବି ହେଇଗଲାନ, ମାଛ୍ ରଫା ଏବେ ବି ତକ୍ ବି ନି ସରବା। ତ ଏଇଟା ଜିଆଁ ପଟେ ଗାଇଜ୍, ଦେଖି ପାରୁଥିବ ଯେନ୍ତା ଡେଗଉଛେ ଟିକେ ବଡ଼ଟା ଏଇଟା। ତ ଗାଇଜ୍, ଏନା ବହୁତ ବଡ଼ ବଡ଼ ମାଛ୍ ବି ମିଲସନ୍ କହୁଥିଲେ। ତ ଏଇଟା ଦେଖି ପାରୁଥିବ, ଏଇଟା ମୋର୍ ଭାଇ ଶୁଭମ, ଯେନ୍ଟା କି ଆସିଥିନୁ ଦୁଇ ଲୋକ୍, ତ ସେ ମାଛ୍ କେ ପିଟୁଛେ, କାଏଁ କି ଜିନ୍ଦା ଜିନ୍ଦା ପଲଉଛନ୍। ତ ଗାଇଜ୍, ଏବେ 1 ମିନିଟ୍ ବି ନି ହେବାର୍, ଆପଣମାନେ ଲାଇଭ୍ ଦେଖି ପାରୁଛନ୍ ଯେ କେତେ କାଣା ମିଲୁଛନ୍ ଯେ। 1ରୁ 2 ମିନିଟ୍ ବି ନି ହେବାର୍ ତାହେଲେ ଗାଇଜ୍, ଆର୍ ମିନିମମ୍ ଏଇଟା 300ରୁ 400 ଗ୍ରାମ ତ ହେଇଯିବା ଗାଇଜ୍, ଆପଣମାନେ ଦେଖି ପାରୁଥିବେ। ଆର୍ ଆପଣମାନକେ ଲାଇଭ୍ ଦେଖଉଛେଁ ଗାଇଜ୍, ଦେଖୁନ୍ ଏବେ ଜଷ୍ଟ ସବୁ ମାଛ୍ କାଢ଼ଲେ, ଆର୍ କେନ୍ତା ମାଛ୍ ଉତରୁଛନ୍ ଯେ ଦେଖି ପାରୁଥିବ। ତ ଗାଇଜ୍, ଏଇଟା ଦେଖି ପାରୁଥିବ ଯେନ୍ଟା କି ମୁଇଁ ତଲକେ ଜାଲକେ ଉତରି ଗଲିନେ, ଆର୍ ଏଇଟା ଜଷ୍ଟ ଏବେ ସବୁ ମାଛ୍ କାଢ଼ିଛନ୍ ଗାଇଜ୍। ତ ଦେଖ, ଲାଇଭ୍ ମୁଇଁ ଆପଣମାନେ ଦେଖଉଛେଁ କେନ୍ତା ଛିଦରୁଛନ୍ ଯେ, କାଏଁ କି ଏନ୍ତା ମାଛ୍ ମରା ହିଁ ବହୁତ ଗାଇଜ୍ ଭଲ୍ ଲାଗ୍ସି ନିଜକେ ବି। ଦେଖ, ଜଷ୍ଟ ଏବେ ନେଇଛନ୍, ଦେଖି ପାରୁଥିବ ଭିଡ଼ିଓରେ, ଟିକେ ଆଗରୁ ହିଁ ନେଲେ, ହେଲେ କେନ୍ତା ମାଛ୍ ଛିଦରୁଛନ୍ ଗାଇଜ୍। ଦେଖୁନ୍, ଆପଣମାନକେ ପୁରା ଥୁପି ନା ଏକା ଦେଖଉଛେଁ ଯେ କେନ୍ତା ଛିଦରୁଛନ୍ ଯେ। ଆପଣମାନେ ବି ଯଦି ଏନ୍ତା ମାଛ୍ ମାରସନ୍ ଗାଇଜ୍, ଆପଣମାନେ ବି ଯଦି ମାଛ୍ ମାରିକରି ଏନ୍ତା ମାଛ୍ ପାଇସନ୍ ବୋଇଲେ ଖୁସି ଲାଗ୍ସି ବୋଇଲେ କହେବେ ଗାଇଜ୍। ମୋକେ ତ ବହୁତ ଖୁସି ଲାଗ୍ସି ମାଛ୍ ମରା, ଆର୍ ମୋକେ ମାଛ୍ ଦେଖବାର୍ ହିଁ ବହୁତ ପସନ୍ଦ ଗାଇଜ୍। ତ ଗାଇଜ୍, ଏଇଟା ଯେନ୍ଟା କି ମାଛ୍ 5ରୁ 10 ମିନିଟ୍ ବି ନି ହେବା ତାର ବହୁତ ସାରା ମାଛ୍ ପାଇଗଲେନେ। ତ ମାଛ୍ ମେଜା ପାଇ ସାରଲା ପରେ ଗାଇଜ୍, ଏଇଟା ଦେଖ, ମିନିମମ୍ 15-20 କେଜି ହେଇଯାଇଥିତା। ଭିଡ଼ିଓ ତ 3-4 ମିନିଟ୍ ବି ନି ହେବାର୍ ତାର୍, ଜଷ୍ଟ ଦୁଇ ଆଡ଼େ ଯେନ୍ଟା କି ଜାଲ୍ ଥୁପି ଲଗେଇଛନ୍ ବୋଇଲେ ଯେନ୍ଟା କି ଆମର୍ କାଣା କହେସନ୍ କି ଛିରା, ଆପଣମାନେ ତ ବୁଝି ପାରୁଥିବେ ଆପଣଙ୍କର ଟାଇପ୍ରେ କାଣା କହେସନ୍ ଯେ, ଆମର୍ ଆଡ଼େ ଛିରା କହେସୁଁ। ତ ଦେଖ ଗାଇଜ୍, ଯେନ୍ ଏବେ ବିକବାର୍ ଲାଗି ଆସିଗଲେନେ, ଆନି ଆସିଛନ୍ ଚାର୍ ପାଞ୍ଚ ଲୋକ୍ ପିଲା। ତ ମାଛ୍ ଏବେ ବିକବେ ଗାଇଜ୍। ତ ଆପଣମାନେ ଦେଖି ପାରୁଥିବେ କେତେ ସାରା ମାଛ୍, ଗୁଟେ ଡଲା ମାଛ୍, ଆର୍ ଫେର୍ ବି ମଶାରୀ ନେ ମିନିମମ୍ 10-15 କେଜି ହେବା ଗାଇଜ୍। ତ ଟୋଟାଲ୍ ମିଶିକରି 15-20 କେଜି ହେଇଯିବା ଜଷ୍ଟ 3ରୁ 4 ମିନିଟ୍ ଭିତରେ। ଆରୁ କେଜି ଗାଇଜ୍ 110ରୁ 120 ଟଙ୍କା ବିକୁଛନ୍। ଏନ୍ତା ଫ୍ରେଶ୍ ମାଛ୍ ଯଦି ଆପଣମାନକେ ଦରକାର ବୋଇଲେ ବି କମେଣ୍ଟ ମାଧ୍ୟମରେ କହେବେ, ଆପଣମାନକେ ପଠାବାର୍ ଲାଗି ଚେଷ୍ଟା କରମୁ। ଆଜି ଲାଗି ଏତେ ହିଁ ଗାଇଜ୍, ଆଉ ଗୁଟେ ନେକ୍ସଟ ବ୍ଲଗ୍‌ରେ ଭେଟ୍ ପଡ଼ମା। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ।